ତ ଇଟଲି ଗୁଟେ ଘନା ହେଇସାରିଛେ, ଆଉ ଏଇଟା ଗୁଟେ ଫେର୍ ଘନା ବସାବି। ତ ଏଇଟା ପହେଲା ହିଟେଇ ଦେସି, ମୁଇଁ ଥଣ୍ଡା କରିଛେ ହିଟେଇ କରି। ତ ଇଟଲିକେ ସବୁ ହିଟେଇ ଦେସି, ଫେର୍ ଘନେ ବସେଇଦେମା। ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ନ୍ୟୁ ଫ୍ରେଶ୍ ମର୍ଣ୍ଣିଂକେ। ଆଉ ଆଜି ହେଇଗଲାନ 11 ଜାନୁଆରୀ, ବୁଧବାର। ଆଉ ଟାଇମ୍ ହେଇଗଲାନ 9:30 ହେଲାନ। ଆଉ ମୁଇଁ ଏହା ଜଷ୍ଟ ଗାଧେଇ ଗୁଧା ସାରିଛେ, ଆର୍ ଆଜ୍ଞା ଖାଇବାର୍ ଲାଗି ହରବର ହଉଛନ୍। ତ ଚଟନି ଚୁଟନା ଟିକେ ବାଟି ଦେସି, ତାପରେ ମୁଁ ପାଉଡର ପୁଡର ମାଖିବି ବୋଇଲେ ଭାବଲି, ଏଇଟା କିଚେନ୍କେ ଆସିଛେ, ଆଉ ଭିଡ଼ିଓକେ ବି ଷ୍ଟାର୍ଟ କରିଦେସି ବୋଲି ଭାବଲି। ଆଉ ହଁ, ବତାବି, ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ବଢ଼ିଆ ସେ ଅଛୁ। ଆଉ କେଲ୍ ଟାଲ୍ ଯାତ୍ରା ଦେଖି ଯାଇଥିଲୁ ବେଲେ ଟିକେ ଲେଟ୍ ହେଇଗଲା ଉଠବା। ତ ଏଇଟା ଉଠଲି ଆଉ ସାଙ୍ଗେ ସାଙ୍ଗେ ଗାଧା ପୁଧା କଲି, କବାର କାମ କଲି। ଆଉ ଜଷ୍ଟ ଦେଖୁନ୍, ଇଟଲି ଖଣ୍ଡେ ବସେଇ ଦେଇକିରି ତାପରେ ମୁଇଁ ଗାଧି ଯାଇଥିଲି। ହେଲାନ, ଆଉ ବହୁତ ସଫ୍ଟ ହେଇଛେ ଇଟଲି, ମୁଇଁ ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ବହୁତ ସଫ୍ଟ ହେଇଛେ। ଆଉ ଏଇଟା ଘନେ ଇଟଲି ବସିଛେ ତ, ଆଉ ଓନି ଇଟା ଆପଣ ଦେଖୁନ୍, ଆଉ ଏଇଟା ବାହାର କଲିନ। ତ ଚଟନି ବାଟି ଦଉଁ ଫିଲହାଲ। ତାପରେ ଏଇଟା ଦେଖୁନ୍, ଚଟନି ବାଟଲି, ଆଉ ବାଦାମର ଚଟନି ହିଁ ବନାମା, ମୁଗଫଲି ଚଟନି ଯେନ୍ଟା। ତ ତାକେ ମୁଇଁ ଟିକେ ପରଝି ଦେବି, ଆଉ ପରଝିଲେ ଯେ ଭଲ୍ ଲାଗ୍ସି। ଆଉ ପାତଲଘଣ୍ଟା ଗୁଟେ ଲଙ୍କା ଦେଇକିରି ତାକେ ମୁଇଁ ଭଲସେ ଗ୍ରାଇଣ୍ଡିଙ୍ଗ କରିନେଇଛେ। ଆଉ ଭୃସଙ୍ଗ ପତ୍ର ଦେଇକିରି, ସୁରସୁ ବେଶୀ ଟିକେ, ଆଉ ଭୃସଙ୍ଗ ପତ୍ର ଦେଇକିରି କିନି ଏଟାକେ ପରଝିଲେ ବହୁତ ଟେଷ୍ଟ ଲାଗ୍ସି ଚଟନିଟା। ତ ଦେଖିପାରୁଥିବେ ଆପଣମାନେ, ଇହାଦେ ମୁଇଁ ତେଲ୍ ଦେମି, ସୁରସୁ ଦେମି, ତାପରେ ଚଟନିକେ ପରଝିମି। ତାପରେ ଏଟା ଦେଖିପାରୁଥିବେ ଆପଣମାନେ, ଦେଇଛେ ମୁଇଁ ନୁନ୍। ନୁନ୍ ନାଇଁ ଦେଇଥେ ତ ପଛେ ନୁନ୍ ଦେଲି। ଆଉ କେତେ ଗ୍ରେଭି ହେଇଛେ, ଆଉ ଆପଣମାନଙ୍କୁ ମୁଇଁ କିନି ଘାଟିକିରି ଦେଖଉଛେ। ତ ଦେଖିବେ। ଆଉ ଏନ୍ତା ଗ୍ରେଭି ନି ହେଲେ କିନି ଚଟନି ଭଲ୍ ନି ଲାଗେ। ଠେଲାର ଚଟନି ମାନେ ଦେଖବ ପୁରା ପାନିଆ ହେଇଥିସି, ପୁରା ଟେଷ୍ଟ ନି ଲାଗେ। ଘରେ ଦିନେ ଆପଣମାନେ ବନେଇ ଦେଖୁନ୍ ଏନ୍ତା, ଆଉ ଗ୍ରେଭି ରଖବେ, ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍ କେତେ ଗ୍ରେଭି ଅଛେ। ବସ। ବସ, ମୁଇଁ ଗୁରସ୍ ଟିକେ ଗରମ କରିଦେସି। ତାପରେ ଇଟା ଆଜ୍ଞାକେ ଖାଇବାର୍ ଲାଗି ଦେଇଦେଲିନ ନାସ୍ତା, ଆଉ ଆଜ୍ଞାକେ ପଚରାଲି କେନ୍ତା ଲାଗୁଛେ ବୋଇଲେ, ଭଲ୍ ଲାଗୁଛେ ବୋଲୁଥିଲେ ଇଟା। ଆଉ ବ୍ୟାକଗ୍ରାଉଣ୍ଡ ଆବାଜ ଆସୁଥିଲା, ମ୍ୟୁଜିକ୍ କପିରାଇଟ୍ର ଆସିଯିବା ବୋଲିକିରି ମୁଇଁ ଅଫ୍ କରିଦେଲି, ଆଉ ଭଏସ୍ ଓଭର ଦେଇଦେଉଛି। ଦେଖନ୍ତୁ ଆଜ୍ଞାଙ୍କର ହରକତ। ହଁ, କଣ୍ଟେଣ୍ଟ ଭଲଟା ଦେମି ଏଟା, ହଁ, ଏନ୍ତା କର ତ। ତମର ହରକତ ଦେମି ପରେ। ଆଜ୍ଞା ଇଆଡ଼େ ଡ୍ୟାନ୍ସ କରୁଥିଲେ। ତ ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଟିକେ ଟାଇମ୍ କିନି 9:30, ହଁ, ପୁରା 9:30 କରେକ୍ଟ ହେଇଛେ। ଆଜ୍ଞା ବାହାରୁଛନ୍, ଟିକେ ପ୍ରୋଗ୍ରାମ ଅଛେ ତାଙ୍କର, ଯିବେ। ଆଉ ଆଜ୍ଞା ତ ନାସ୍ତା କରିଛନ୍, ମୁଇଁ ଖାଲି ନାସ୍ତା ନି କରବାର୍ ତେନ୍, ଟିକେ ନାସ୍ତା ନୁସ୍ତି କର୍ମା, ତାପରେ ଘର ଦ୍ୱାର ପୋଛି ସଙ୍କିଲିମି। ଆଉ ସେ ସୁଧର୍ମା ଆଜ୍ଞାଙ୍କର ଲଗେଇ ଦେଇଛନ୍ ଇଏ, ଆଉ ଦେଖ। ଇଟା ଆଜ୍ଞା ବାହାରଲେ ଆଉ ଚାଲଲେ, ତ ବାଏ କର ବୋଇଲେ ତ ବାଏ କରିଥିଲେ। ଆଉ ଆଜ୍ଞାକେ ବଟେଇ ଦଉଁ, ତାପରେ ଫେର୍ କାମ କବାର କର୍ମା, ଆଉ ରନ୍ଧା ବଢ଼ା ଯାହା ବି କାମ ଅଛି ବାକିଟା। ତ ଏଇଟା ଆଜ୍ଞା ଯାଉଥିଲେ, ତ ମୁଇଁ ଏଇଟା ଠିଆ ହେଇଥିଲି, ସୁଟ୍ କରିଦଉଥିଲି। ଆଉ ହ୍ୟାଲୋ, ଇହାଦେ ଟାଇମ୍ ହେଇଗଲାନ, 10 ବାଜିଲାନ। ଆଉ ମୁଇଁ କାମ କବାର ଟିକେ ସରଲି, ଆଜ୍ଞା ଗଲେ। ଏଇଟା ଦେଖୁନ୍, ନାସ୍ତା କରିଛେ, ଇଟଲି ଆର୍ ଚଟନି। ଆଜିର ଚଟନି ବି ବହୁତ ଟେଷ୍ଟ ଲାଗୁଛେ। ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଲାନ 1 ବାଜିଲାନ, ଆର୍ ଆଜ୍ଞା ଦେଖୁନ୍ ରେଡି ହେଇକିରି ଅଛନ୍ ପୁରା। ଏକାନି ଗାଧବାର୍ ତେ ଗୁଟେ ଜାଗାରୁ ଆସଲେ, ପ୍ରୋଗ୍ରାମ ଥିଲା, ଆଉ ଇହାଦେ ଖାଇକିରି ଯିମି ବୋଲଛନ୍। ତ ରନ୍ଧା ବଢ଼ା ବେଲେ ମୁଇଁ ଭାତ କରିଛେଁ, ଆଉ ଆଜ୍ଞା ମୁଇଁ ରାନ୍ଧି ସାରସି, ଗାଧିକିରି ଖାଇକିରି ପଲାବେ। ତ ଚାଲୁନ୍, ଦେଖଉଛେ ମୁଇଁ କାଣା କାଣା ରାନ୍ଧିଛେଁ ଯେ। ଭାତ୍ କରିଛେଁ, ସେମି ତରକାରୀ ବସିଛେ, ଆଉ କାଣା କହେସନ୍ କି ସେଟା, ଜଲସେମି ଭଜା ହେବା, ତ ସେଟା ବି ବସିଛେ, ମୁଇଁ ଦେଖଉଛେ ଆପଣମାନଙ୍କୁ। ଆଉ ଏଇଟା କେଲ୍ କାମଡ଼ ଦେଖୁନ୍, ତରକାରୀ ବସିଛେ, ପୁରା ସିମ ବିହନ ବିହନ ହେବା ଆଲୁ ଗୁଟେ ମିଶେଇ କରି। ହନିମୁନ୍ ପରେ ଲଗେ ବିହା କରୁ। ଫୋନ୍ କର ତ। ହେଥିର ଲାଗି ମତେ ନି ଫୋନ୍ ଫୁନା ବି ନି କରିବୁ, କହେବାର ଦୂରର କଥା ବଲବ। କଥା କହୁଥିବା। ଏଟା କିନି ମୁଇଁ ଝୁନଗା ଥିଲା ତ ଝୁନଗା ଖାଉଥିଲି। ଥଣ୍ଡା ତ ଛାଡ଼ବାର୍ ନାଇଁ ଦେଲେ, ସ୍ୱେଟର ବି ନାଇଁ ଇଟାବାର ଦେଖିପାରୁଥିବେ। ଆଉ ଝୁନଗା ଖାଉଥିଲି, ଆଉ ସେ ମୋର୍ ଦାଦା ପୁରୀ ଯାଇଛେ ତ ଦେଖିଲୁ ପୁରୀ ଯାଇଛେ ନି ଫୋନ୍ ଫୁନା କରି। ତ ଆଜ୍ଞା ତାଙ୍କେ ଖେଚଡ଼ କରୁଥିଲେ କି ଦାଦା ହନିମୁନ୍ ଯାଇଛ କେଁ ବୋଲି। ତ ସେ ତାକେ ଫୋନ୍ ଲଗା ହେଇଥିଲା ଆରୁ ସବୁ ମଜାମସ୍ତି ଚାଲିଥିଲା। ତ ଏଇଟା ହସୁଥିଲୁ ସଭେ। ଆଉ ଆଜ୍ଞା କହୁଥିଲେ, ତାହାଙ୍କୁ ଖେଚଡ଼ କରୁଥିଲେ, କାଣା ନି କହେଲ, ହେଥିର ଲାଗି ନି କହେଲ କେଁ ବୋଲିକିରି। ତ ସେ ଦାଦା ବି ହସୁଥିଲା। ତାଙ୍କର ସାଙ୍ଗମାନଙ୍କର ସାଙ୍ଗେ ଯାଇଛେ ସେ ପୁରୀ। ତ ଏଇଟା ସବୁ ଫୋନ୍ ଫାନ୍‌ରେ କଥା ହଉଥିଲୁ ଆଉ ମଜା ମଜଲିସ୍ ଚାଲିଥିଲା ଏଇଠାନେ। ବହୁତ ସାରା ଗପସପ ହେଲା। ତ ଦେଖୁନ୍, ଏଇଟା ଚକୋଲେଟ୍ ଆନିଛନ୍ ଆଜ୍ଞା, 15 କି 16ଟା ଥିଲା, ଲେକିନ୍ ଆଉ ଛଅଟା କି ସାତଟା ଅଛନ୍, ଦେଖୁଛେ। ତ ଏଇଟା ଆମେ ଖେଇଦେମୁ ଗୁଟେ ଗୁଟେ। ଫାଡ଼ି ଦେମି ବି? ଜାନସି ମୁଇଁ ପୁରା। ଖାଇବାର ଗୋଟେ ତରିକା ଅଛି। କେ ଚକୋଲେଟ୍ କି ଏଟା? କ୍ୟାଣ୍ଡି ମନ। ମତେ ଡବା ଗୋଟେ ଭଲ ଲାଗଲା, ତେଲ ଦୁଲା ଭରବା, ଚିନି ଭରବା, ଜାଣ। ନଳି ଚନା ଆଉ ବରି ବି ମୁଇଁ ଛାନିଛେ ଆଉ ପାତଲଘଣ୍ଟାର ଚଟନି ହେବା। ଆଜ୍ଞା ବି ଗାଧି ଗୁଧା ବସଲେନ ଆଉ ଲଞ୍ଚଟା ମୁଇଁ ବଢ଼ା ବଢ଼ି କରିଛି ଥିଲା। ଆଉ ଚାଲୁନ୍, ଲଞ୍ଚଟା ବି କରିଦେବା। चलो भाई चलो, अरे जल्दी चलो। ଇଟା ଲଞ୍ଚ କରୁଛୁଁ ଆମେ। ଆଉ ଲଞ୍ଚରେ ଆମର୍ ଭାତ, ଶିମ୍ବ ତରକାରୀ, ପାତଲଘଣ୍ଟା ଚଟନି, ବରି, ଲଙ୍କା, ଲସୁଣ, ପିଆଜ, ନୁଣ ଆଉ ବଡ଼ି ନଲିକିରି ଏନ୍ତି କରି ଖାଇ ଦଉଛୁଁ। ତ ଖାଇ ଖୁଆ ସାରୁ, ତାପରେ ଫିର୍ କଥା ହେମା। ଆଉ ଆଜ୍ଞା ମସ୍ତ କାହାଣୀ ମାନେ ଲଗାସନ୍, ଦେଖି ଦେଖି ଖାନା ଖାଇସୁଁ। ଆଉ ଆଜ୍ଞା ସୁରେ ସୁରେ ମୋର୍ ବି ଅଭ୍ୟାସ ହେଇଗଲାନ ଦେଖି ଦେଖି ଖାନା ଖାଇବା। ସାଙ୍ଗେ ଖାଇବ ତ ଅବଭିୟସଲି ଦେଖବ ମୋବାଇଲ୍ କିନି, ଆର୍ ଦେଖିକି ଦୁସରା ଆଡ଼େ ଦେଖବ କେଁ? ତ ଫ୍ରେଣ୍ଡସ୍, ଦେଖୁନ୍, ଆଜି ରନ୍ଧା ଘରେ ଅଜଣା ବ୍ୟକ୍ତି। ଟିକେ ମୁହଁ ଟିକେ ଦେଖିବା। ଇଆଡ଼େ ଦେଖ, ଇଆଡ଼େ ଦେଖ। ପାଗ କରୁଛନ୍ତି। ଆହା ହା ହା ହା, ପାଟିରୁ ଲାଳ ବୋହିଗଲା ଲୋ। ଆଃ, ମହକି ଯାଉଛି ରେ ହାତ। ମୁଇଁ ଦେଖିଲି, ମାନେ ଅଜବ ହେଇଗଲି, ରନ୍ଧା ଘରେ କିଏ ଗୋଟେ ଖୁଡ଼ୁଖୁଡ଼ୁଛି ରେ ବୋଲଛେ। ମୋବାଇଲ ଦେଖୁଥିଲି, ହଠାତ୍ ଆସିକି ଦେଖିଲି ବେଲକେ ମହାରାଜ ଅଛନ୍ ରନ୍ଧା ଘରେ ଆର୍ ପାଗ କରୁଛନ୍ ରେ ବାବା। ଦେଖୁନ୍, ପାଗ ଆମର ହେଇଛେ, ମାୟା ଆଉ ଲଙ୍କା ଚିଟକା। ୱାଓ, କିଏ କିଏ ଏନ୍ତା କରି ଖାଏସନ୍ ଯେ କମେଣ୍ଟରେ ବତାବି। ହା କରିଛି କେ? ଏତେ ଟେଷ୍ଟ। ତ ଏତେ କେନ୍ତା ଭଲ ଲାଗୁଛି ଏଇଟା? ଭଲ ଲାଗୁଛି ତ ପୁରା? ମାୟାଟା ବହୁତ ଟେଷ୍ଟ ଲାଗୁଛି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଦେଖୁନ୍, ମୁଇଁ ତିଆର୍ ହେଇକରି ପୁରା ବସିଛେଁ। ଆଉ କାଁ ହେଲା ତିଆର୍ ହେଇଛେଁ କି ଆମେ ଯାଉଛୁ ବୁଲି ମୀନା ବଜାର। ଆଉ ଟାଉନ୍ ଆଡ଼େ ବୁଲମୁ, ମୀନା ବଜାର ବି ଦେଖମୁ ଆଉ ଆସମୁ। ତ ଚାଲୁନ୍ ଫେର୍ ଯିମା ଆଉ ଆଜ୍ ଆପଣମାନଙ୍କୁ ଫେର୍ ଥରେ ମୀନା ବଜାର ବୁଲାବି। ତ ଯିମା ଆଉ ଦେଖମା ଆଉ ବୁଲିକରି ବି ଆସମା। ଆଉ ଏଇଟା ଦେଖୁନ୍, ଆସିଗଲୁ ଆମେ ମୀନା ବଜାର। ଆଉ ମୀନା ବଜାରରେ ବହୁତ ସାରା ସାମାନ ବସିଥିଲା, ବହୁତ ବହୁତ। ଆଉ ଏଇଟା ଡଲ୍ ମାନେ ବସିଥିଲା, ତ ମୁଇଁ ଏଇଟା ଜଷ୍ଟ ଭିଡ଼ିଓ କରୁଥିଲି। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଦିଶୁଛି ସବୁ, ଟାଇଗର, ଟେଡି ବିୟର ଆଉ ସୁନ୍ଦର ସୁନ୍ଦର ପୁତଲି। ଏଇଟା କାହ୍ନାର ଡ୍ରେସ୍ ମାନେ ବସିଥିଲା ଛୋଟ ଛୋଟ, ସେ ଗୋପାଲ କୃଷ୍ଣାର। ଆଉ ଏଇଟା ସବୁ କପଡ଼ା ମାନେ ବି ଥିଲା, ଗୋଡ଼ ପୁଛା, ସେ ଢାବାର ସାମାନ ମାନେ, ଟି ଟେବୁଲ, ଇଏ ସିଏ ଢାବାରଟା ମାନେ। ଆଉ ଏଇଟା ଫୁଲଦାନୀ ଦେଖୁନ୍, ଏତେ ସୁନ୍ଦର ସୁନ୍ଦର ଫୁଲଦାନୀ ଥିଲା ଯେ ନାଇଁ କହନ। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ସୁନ୍ଦର ଫୁଲଦାନୀ ମାନେ ବସିଛେ। ଆଉ ପ୍ଲାଷ୍ଟିକର ଶୋ ଗଛ୍ ମାନେ ଥିଲା ଯେନେ ଏଟା ମୁଇଁ ଦେଖୁଥିଲି, ପୁରା ନେଚୁରାଲ ବାଗି ଦିଶୁଥିଲା। ଦେଖିପାରୁଥିବେ ଆପଣମାନେ, ପୁରା ନେଚୁରାଲ ବାଗି ଦିଶୁଥାଏ। ଆଉ ଏଇଟା ଗୁଟେ 30, 40 ଟଙ୍କା, 40 ଟଙ୍କା, ଆଉ ଗୁଟେ 5 ଟଙ୍କା ହରେକ ମାଲ ବେଚିଥିଲା। ତ ଏଇଟା ଜଷ୍ଟ କାଣା ଘିନବ, ଏନ୍ତା ଦୁକାନ ପଛେ ଘିନି ଆନଲୋ କେ ପାରେ ଏତେ କେଚେର କେଚେର। ତ ମୁଇଁ ଖାଲି ବୁଲି ବୁଲା କରି ଆସି, ଯେନ୍ଟା ଭଲ୍ ଲାଗ୍ସି ଆନସି, ନାଇଁ ହେଲେ ତ ନାଇଁ ଆନେ। ଆଉ ଏଇଟା ବୁଲୁଥିଲୁ ସମସ୍ତେ, ଦେଖୁନ୍। ତାପରେ ଏଇଟା ଦେଖୁନ୍, ମୁମ୍ବାଇ ମୋମୋସ୍, ଭେଲପୁରୀ, କାଣା କାଣା ଖାଇବାର ଦ୍ରବ୍ୟ ବି ବହୁତ ଥିଲା। ଆଉ ଗୋଟେ କୁନି କୁନି ଛୁଆମାନେ କେତେ ବଢ଼ିଆ ସେ ଡେଗୁଥିଲେ ଦେଖୁନ୍, ପିଙ୍ଗ ପଙ୍ଗ ବାଇ। ତ ଏଇଟା ମୁଇଁ ପାଖେ ଥିଲି ତ ଜଷ୍ଟ ସୁଟ୍ କରୁଥିଲି, କେତେ ସୁନ୍ଦର ଡେଗୁଛନ୍। ଆଉ ଦେଖୁନ୍, ଏଇଟା ଫେର୍ ଆସିଗଲା ଭାଜପୁରୀ, ମଞ୍ଚୁରିଆନ, ଯାହା କିଛି ମିଲସି ମୀନା ବଜାର ମାନଙ୍କୁ ସବୁ ଖାଦ୍ୟ ମିଲୁଛେ। ହେଲା ଆମର ମୀନା ବଜାର ବୁଲା, ଘର ଚାଲମା, ଚାଲ। ଚାଲୁ ଆମେ ଘର। ଚାଲୁ। ନା କହିଥିଲେ, ରାସ୍ତା ଏଠି ସୁଟିଂ ହଉଥିଲେ। ଏନି। ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଉ ମୀନା ବଜାର ବୁଲାବୁଲି ଆମର ଯାହା କିଛି ଆଜିର୍ ଦିନଚର୍ଯ୍ୟା ଥିଲା, ସବୁ ତ ଆପଣମାନଙ୍କର ସାଙ୍ଗେ ସେୟାର କଲି। ତ କମେଣ୍ଟ ମାଧ୍ୟମରେ ବତଉନ୍, କମେଣ୍ଟ କରିକରି ଭଲ୍ ଲାଗବା। ଆଉ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନୋଟିଫିକେସନ୍ଟା ପହଞ୍ଚିଯିବା। ତ ମିଲମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯାଏ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ।